ସକାଲର୍ 11 ବାଜିଛେ ଆଉ ମୋର୍ ମାମୁଁ ଘର୍ ଦୁଆରେ ଇଟା ମୁଡ଼ଝରାର୍ ଲାଗି ରନ୍ଧା ବଢ଼ା ଚାଲିଛେ। ଆର୍ ଆମେ ସେ ବିହାଘରନୁ ଆଏଜ୍ ତକ୍ ଘରକେ ନୁହେଁ ଯାଉଁ ତାଲି। ତ ସାଙ୍ଗମାନେ, ଯେତେ କୁନୁଆ କମ୍ ଥିଲେ ସଭେ ନିଜର୍ ନିଜର୍ ଘରକେ ପଲାଲେ, ଆଉ ବାକି ସବୁ ଯେତେ ଅଛନ୍ ସମସ୍ତେ ଆଜି ଖାଇ ପିଇକରି ଫେର୍ ନିଜର୍ ନିଜର୍ ଘରକେ ଯିବାର ବ୍ୟବସ୍ଥା କରବେ। ଆଉ ଇଟା ସେ ଘରେ ଯେନ୍ ଘର୍ ଦିନେ ଲୋକ୍ ବାକ୍‌ରେ ପୁରା ଗର୍ଜି ଉଠୁଥିଲା। ଭିଡ଼୍ ଯେନ୍ତା ଥିଲା ଯେ ଲାଗୁଥିଲା କି ଗୁଟେ ଯାତ୍ରାନୁ ବି କମ୍ ନୁହେଁ ସେ। କିନ୍ତୁ ଆଏଜ୍ ସେ ଘର୍ ପୁରା ଖାଲି ହେଇଯାଇଛେ, ପୁରା ଖାଲି ହେଇକିରି ପଡ଼ିଛେ ଆଉ ଜଣେକେ ଖୁଜୁଛେ। ଆଉ ଘରଟା ପୁରା ସୁନା ସୁନା ଲାଗୁଛେ। ହଁ ସାଙ୍ଗମାନେ, ଆପଣମାନେ ଜାନିଥିବେ କି ଯାହାର ଘରୁ ଝି ଯାଏସି, ସେ ଘରଟା କେନ୍ତା ଲାଗ୍ସି, ଆଉ ସେ ଘରଟା କେନ୍ତା ସାମାନ ପତର ଯେହିଁ ତେହିଁ ପଡ଼ିଥିସି, ବିହାର ତାର୍ ଆର ଦିନ ସେଟା ସେମାନେ ମାନେ ହିଁ ଅନୁଭବ କରିପାରବେ, ଯାହାର ଘରେ ଝି ବିହା ହେଇଛି। ତ ସାଙ୍ଗମାନେ, ଫାଇନାଲି ଦେଖ, ମୋର୍ ଝି ଇନ ବସିଛେ, ଆଉ ଆମେ ବି ବାହାରଲୁନ ଆମର୍ ଘରକେ ଯିବାର୍ ଲାଗି। ଆଉ ଫାଇନାଲି ସେ ବିହାଘରରୁ ଆମେ ପଲେଇ ଆସ୍ଲୁନ ଆମର୍ ଘରକେ। ଆଉ ଇହାଦେ ଫେର୍ ଗୁଟେ ଜାଗା ବାହାରୁଛୁଁ, ବହୁତ ବଡ଼୍ କାମ୍ ଗୁଟେରେ। ଆଉ କେନ୍କେ ବାହାରୁଛୁଁ କାଣା, ମୁଇଁ ଆପଣମାନଙ୍କୁ ଭିଡ଼ିଓରେ ଦେଖାମି, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। I don't ever slow up, no, I don't take shit. I got no love for the fakeness. If you wanna play tough and wanna hate this, I'll always show up. I don't ever slow up, no, I don't take shit. ହେଲା। ଚଷମା ପିନ୍ଧଲା ଏ କୁକୁର ମତେ ଦେଖ ବୋଲ। କୁକୁରକେ ଦେଖ ବୋଲଛୁ, କେନ୍ ମନୁଷ ମାନକେ ଦେଖ ବଲ। ଫସଲୁ। ଇଟା ଦେଖ, ଡିକିନୁ ରଙ୍ଗ ବି ଟିକେ ଅଛେ, ଆଉ ରଙ୍ଗ ବି ନେଇକି ଯାଉଛେଁ। କାଏଁ ବେଲେ ଯେନ୍ ଜାଗାକେ ଯାଉଛେଁ, ସେଠାନେ ସେମାନେ କିଛିଟେ କାମ୍ ବି କରେ ବଲବେ। କାଏଁ ଫିକବ, ହେଥିରେ ନାପ ଯୋଗ ଆର୍ ନାଇଁ କରନ। ବାପରେ। ମୋର୍ ଚଷମା ରଖିଦ, ଭେଲ୍ କେନ ଲଟକେ ଲୁଟକା କରି ପିନ୍ଧମି। ଗ୍ଲାସ୍ ଧରିଛେଁ ପକେଟ୍ ମେ। ଜୋସ୍ନା? ହୋ ଜୋସ୍ନା। ଭଲ୍ ଦିଶୁଛ ହୋ। ଇସ୍, ଲାଜେ ହେଇଗଲା ରେ। ହଁ? ଜଲଦି ଯିବାର ଅଛି ତ ଚାଲ, ନାଇଁହେଲେ ମୁଇଁ ନାଇଁ ଯା। ଯଦି ଲେଟ୍ କଲ ନା। ଆଉ ଜଲଦି ଜଲଦି ଯିବାର ଅଛେ ବେଲେ ଚାଲ ବୋଇଲେ ଜୋସ୍ନା, ସେଥିର୍ ଲାଗି ପୁରା ବାହାରି ବାହାରିକେ ପଡ଼ଲା, ହାତ୍ ବି ଆର୍ ନାଇଁ ଧୁଇନ ମୁଇଁ। ଆଉ ସିଧା ପଲେଇ ଆସ୍ଲୁ ଡୁଙ୍ଗରିପାଲି ରିକା ଚଷମା ଦୁକାନ୍କେ। ଆଉ ଏଠାନେ ମୋର୍ ଚଷମା ଭାଙ୍ଗି ଯାଇଛେ, ବେଲେ ଚଷମାକେ ଲଗାବାର ଅଛେ, ଆର୍ ମୋର୍ ଝି ଅଲରେଡ଼ି ଚଷମା ମୋର୍ଟା ଭାଙ୍ଗି ଦେଇଥିଲା। ମୋର୍ ଯେନ୍ ପାୱାର ଚଷମା ଥିଲା ନିକେ, ସେ ଚଷମାକେ ଆମର୍ ପ୍ରାଚୀ କାଁ କରିଛେ, ପର୍ଛା ଆଦଡ଼ି ଆଦଡ଼ି ପୁରା ଫିକି ଫିକି ଭାଙ୍ଗି ଦେଇଛେ, ବେଲେ ସିଆଡ଼େ ସେ ଗ୍ଲାସ୍କେ ସେଟିଂ କରିକି ଲଗଉଛନ୍। ଆଉ ଇଆଡ଼େ ଆମର୍ ବାପଝି ଭିଡ଼ିଓ ବନଉଛୁଁ ଆମେ। ଆଉ ଫାଇନାଲି ଆମେ ସାଲେଭଟା ପାଖାପାଖି ପହଞ୍ଚି ଗଲୁନ। ଆଉ ଆମେ ଯାଉଛୁଁ ବଲାଙ୍ଗୀର ଆଡ଼କେ। ଆର୍ ଆପଣମାନେ ଜାନିଥିବେ, ଦେଖ, ନା ପାଖେ ଗୁଟେ ମନ୍ଦିର୍ ଅଛେ ରୋଡ୍ ତରେ, ସାଲେଭଟା ରାସ୍ତା ଦେଇକିରି ଗଲା ବେଲକେ। ଆଉ ଏବେକା ଆମେ ସେ ଗାଁକେ ପହଞ୍ଚି ଗଲୁନ, ଆଉ ଆମେ ଯାଉଛୁଁ ଅକ୍ରିୟାପଦର। ଆଉ ଇଟା ଜୋସ୍ନାର ମାଉସୀ ମାନେ ଆଉ ତାର ବେଷ୍ଟ ଫ୍ରେଣ୍ଡ ବି ଏ। ଆଗୋ, ଆଗୋ ବଡ଼ମା, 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 ନମସ୍କାର। ଆଉ ମୁଇଁ ହେତେବେଲୁ ଆସିକରି ଠିଆ ହେଲିନ, ଆଉ ଦେଖୁଛେଁ ଯେ ମୋର୍ ମାଉସୀ ଶାଶ୍ ମାନେ ପୁରା ବାଲ୍ ମାନେ ଛାଡ଼ି ଛାଡ଼ି ରାପି କୁରି ହଉଛନ୍। ହେଁ, ସେ କାଁ କରବ କହ? ଠିଆ ତ ହେବାର୍କେ ପଡ଼ବା। ଆଉ ଲାଷ୍ଟକେ ମୁଇଁ କହି ପକାଲି ଏକା। ଆଗୋ, ପାଏନ୍ ପୁନା ମିଲବା କେଁ ଗୋ? ହେତେ ବେଲୁ ଆଲିନ ପୁରା ସେ ପଚରାବା। ମତେ ତ ଯାହା ଲାଗୁଛେ, ମୁଇଁ ଗୁଟେ ସେ ଡ୍ରାଇଭରଟେ ପଲେଇ ଯାଏଁ ବୁଝା ଲାଗୁଛେ। ରହ, ରହ, ବତଉଛେଁ ଇଟା କେଁ ଭୁଜି ଯେ। ଅଚାନକ୍ କେନ୍ ଠାନୁ କେନ୍ କେଟା ପଲେଇ ଆସ୍ଲି ବୋଲୁଛ କେଁ? ନାଇଁ ସେ, ପହେଲା ରହ, ଖାଇ ଖୁଆ ସାର୍ସି, ଆର୍ ମୁଇଁ ଆପଣମାନଙ୍କୁ କହୁଛେଁ। ଆଉ ଯାହା ହେଲେ ବି ଭଲ୍ ଭଲ୍ ଆଇଟମ୍ ମାନେ ଦିଆ ହଉଛେ ବାଗିର୍ ଲାଗୁଛେ। ଆଉ ଫାଇନାଲି ଭୁଜି ଠାନେ ମୁଇଁ ମୋର୍ କାକା ଗୁଟେକେ ଭେଟ୍ଲି, ଆଉ ଯେ କି ବଲାଙ୍ଗୀରେ ଫର୍ନିଚର୍ର କାମ୍ ପୁରା ବହୁତ ବଢ଼ିଆ କରସନ୍। ତ ସାଙ୍ଗମାନେ, ଇଟା ଆମେ ଆସିଛୁଁ ଅକ୍ରିଆ ପଦରକେ, ଆଉ ଇଟା 7 ମାଇଲ୍ ବଲାଙ୍ଗୀର ପାଖେ ଅଛେ। ଆଉ ଇଟା ମୋର୍ ଆଇଶାସ୍ ଗୁଟେ ଖରାପ୍ ହେଇଗଲେ, ବଏଲେ ତାକର୍ କାମ୍ ଲାଗି ଇଟା ଆମେ ଫେର୍ ପଲେଇ ଆସ୍ଲୁନ। କାଁ କରୁଛ? ଚଉକିଟେ ପାଇଛ ବଲ, ଉଦୟ ହେଇକିରି? ହେଁ? ମୋର୍ ମାମୁଁ ଶ୍ୱଶୁର୍ ଗାଁର ମାହୋଲ କିଛି ଅଲଗା ଥିସି। ଇଠାନ୍କେ ଆଏଲେ ଗହଲ ଗହଲ ଲାଗୁଥିସି। ଆଉ ଶାଲିମାନେ ତ କେତନିଟେ ଅଛନ୍ ନା କହନ। ଆଉ ଯେନ୍ ହିସାବେ ଏମାନେ ଖାଇ ଦେଇଛନ୍ ଆଜକା ଦିନେ କେ, ଜଲଜିରା କେ ହଜମ କରବାର୍ ଲାଗି ଦେଖ କେନ୍ତା ଖାଉଛନ୍ ଯେ, ଦେଖ ଦଉଛେଁ ରହ। ଜାନଲି ନା, ଏଟା କାଁ ଲାଗି ଘିନିଛେ, ଏଟା କାଁ ଜଲଜିରା କାଁ ଯେ? ହାଁ? ଜୀର୍ଣ୍ଣ ହେସି କି ଫୁସଫୁସ ହେସି? ବମ୍ କେ ଫିକଲା, କାହାର ନା ହେଲା ରେ? ହେଁ? କେନ୍ଟା? ଯେ ହେଟା ତ ବଡ଼ ବଡ଼ ଶାଲି ଥିଲେ, ଇଟା ଗୁଟେ ଛୋଟ୍ ଶାଲିର ପଟିଂ ଦେଖ। ପୁରା ଯେନ୍ ହିସାବେ ଗାଡ଼ି ସ୍ପିଡ୍ ଚଲଉଛେ ଯେ ଆକ୍ସିଡେଣ୍ଟ ହେବାର ପୁରା ସମ୍ଭାବନା ଅଛେ। ଆଉ ସେଥିର୍ ଲାଗି ମୁଇଁ ସବୁ କଥାକେ ଭାବି ବିଚାରି କରି ମୋର୍ ଶାଲିକେ ଗୁଟେ ନୂଆ ପ୍ଲାନ୍ଟେ ଦେଲି। ସେ ପ୍ଲାନ୍ ଆଦେ ଦେଖିଦିଅ। ହେଲମେଟ୍ ଲଗ, ବିନା ହେଲମେଟ୍ ଗାଡ଼ି ନା ଚଲାବ, ହେଁ? ହଁ, ଟିକେ ରହ। ଚାଲ, ଏହା ଚାଲ। ଚାଲ। କେନ୍ତା ଦିଶୁଛେ ଦେଖ। ହଁ। ଏ, ସ୍ପିଡ୍ ନାଇଁ କେଁ? ସ୍ପିଡ୍ ନାଇଁ, ବିନା ସ୍ପିଡ୍। ରାତେ ହେନ୍ତି ପଲେଇ ଗଲା, ଆର ଦିନର୍ ସକାଲ ହେଲା। ଆଉ ଆର ଦିନର୍ ସକାଲେ ମାମୁଁ ଘରେ ଫେର୍ ଛାନଲେ ବିରି ବରା, ତାପରେ ଇଟଲି, ଆଉ ଇଆଡ଼େ ଆଲୁ ଚପ୍। ଆଉ ଖାଇବାର୍ ଲାଗି ସମକୁ ଯେତେବେଲେ ଡକାଗଲା, ଆଉ ଆମେ ଯେତେବେଲେ ଆସ୍ଲୁଁ, ସେତେବେଲେ ଛନା ଚାଲିତେ ତାଲି ପୁରା ଗରମ ଗରମ, ଆଉ ବସିକରି ଜୁଗେଇଥାଉଁ ପୁରା ଖୁଁଟ୍ ଭଲିଆ ଖାଇବାର୍ ଲାଗି। କିଛି ସମିଆ ଟାକଲା ଉତାରୁ ଫେର୍ ମିଲିଗଲା ଆମକୁ ବଢ଼ିଆ ଟିଫିନ୍, ଇଆଡ଼େ ଇଟଲି, ବିରି ବରା ଆଉ ଚନା। ଇଟଲି ବହୁତଟେ ଖାଇସି। ଆର୍ କାଣା ଖାଇସୁ? ଆଉ ବିରି ବରା। କାଁ ବରା? ଇଟା ତୋର୍ ଚଟନି ନାଇଁ ନ ଯେ ତୋର୍ ଆଦେ, ଇଆଡ଼େ ମୁଠି କରିଦ। ନାକେ ଚଟନି ବାହାରି ପଡୁଛେ। ପେଟ୍ ଧୁଇକରି ଆଇଲ, ନୁନ୍ ପାଏନ୍ ପିଇକରି କେଁ? ହେଁ? ନୁନ୍ ପାଏନ୍ ପିଇକରି ଆଇଲ କେଁ? ହେଁ? ସରଫ ପାନି ଧୁଇଛନ୍। ଏ, ତୁଇ ବୁଢ଼ର ପାନି ଯା ଧୁଇ ହେବୁ। ତତୁଛେ? ହେଁ? ଆଉ ସାଙ୍ଗମାନେ, ଇଟା ସେ ପୁଣ୍ୟ ଆତ୍ମା ମହିଳା ପୁରୁଷ ମତେ ଇଟା କୁନୁଆ କରବାର୍ ଡାକିକରି ଫେର୍ ମତେ ଲେଖେ ବୋଲଛନ୍, ହେଁ? କାଣା ଲେଖେ ବୋଲଛନ୍ ଦେଖମି ରହ, ହେଲା। ଆସ ତ ମାଉସୀ, ଟିକେ ଆସ, ଭିଡ଼ିଓ ଟିକେ ବନାବ। ଏନ୍ତା କରସନ୍, ଘରକେ କୁନୁଆ ଆଏସନ୍ ଆର୍ ଏମାନେ ଫେର୍ କାମ କରେ ବୋଲସନ୍, ଦେଖିଦିଅ ଏମାନଙ୍କୁ। ଆମକୁ ଦେଖିଦିଅ। ହଁ। ଇନୁ ହଳଦିଆ କଲର୍, କଲା କଲର୍, ଲାଲ କଲର୍, ଏନ୍ତି କି ଦୁଇ ତିନିଟା କଲର୍ ଧରିକି ଯାଇଥିଲି। ଭୁଜି ଭୁଜା ଖାଇ ସାରିଲି, ଆର୍ ଫେର୍ ଏମାନେ ବୋଇଲେ ଟିକେ ଆମରଟା ଲେଖିଦେବ ବୋଇଲେ। ବୋଇଲେ ଏମାନେ ତାଙ୍କର ଘରକେ ଆଇଲେ ଏମାନେ ତାପନେ ଯାତ୍ରା ଦେଖସନ୍ ବି ଆର୍ ଫୁକା ବି ବିକି ଦେସନ୍। ଆର୍ ସିଆଡ଼େ ମୋର୍ ମାମୁଁ ମାଲିକ ଅଛନ୍, ଖାସ୍ କରି ତାକର୍ ଲାଗି। ଦେଖିଦିଅ ଟିକେ। ବୋଲେ, ବୋଲେ। କ୍ୟାମେରା ଟିକେ ନିଅ। କ୍ୟାମେରା ଟିକେ ଲାଗସି। ମୋର୍ ଫଟୋଟେ କାଟବୁ ରେ ହେନ। ହାଁ? ମୋର୍ ଫଟୋଟେ କାଟବୁ। ଓଟା କାଲେ ବିଲ୍ ନାଇଁ ଦିଅନ। ହେ ରେ। କାଣା? ବିଲ୍ ଦିବା, 30,000 ଦେବେ ଆଜି। ହାଁ? 30,000 ଦେବେ। ଲାଷ୍ଟ ବିଲ୍ କେ? ତ ସାଙ୍ଗମାନେ, ଇ ବୋର୍ଡକେ ଦେଖିକିରି ଆପଣମାନେ ଜାନି ପାରୁଥିବେ କି ଇଟା ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଗୁଟେ ସାଇନ୍ ବୋର୍ଡ ଏ, ଯେନ୍ଟା କି ମୁଇଁ ଘରୁ ରଙ୍ଗ ଟିକେ ନେଇକିରି ଆସିଥିଲି ଲେଖବାର୍ ଲାଗି। ଆର୍ ହଁ ସାଙ୍ଗମାନେ, ଆମକୁ ନା ଆଉ ବି ବହୁତ ସାରା ମ୍ୟାରେଜ୍ ପେଣ୍ଟିଂ କରବାର୍ ଥିଲା, ସେଥିର୍ଲାଗି ଆମେ ସେଠାନୁ ଫିର୍ ଆମର୍ ଗାଁ ପଲେଇ ଆସ୍ଲୁ। ଆର୍ ଆମର୍ ପଡ଼ାରେ ମୋର୍ ଭାଞ୍ଜି ଗୁଟକର୍ ବିହା ଥିଲା, ତାକର୍ ଘରେ ଫିର୍ ଦେଖ ମୁଇଁ ଇଟା ପେଣ୍ଟିଂ କରୁଛେଁ। ଆଉ ଯଦି ବି ଆପଣଙ୍କର ଏନ୍ତା କୌଣସି ପେଣ୍ଟିଂର ରିଲେଟେଡ୍ କୌଣସି କାମ ଅଛେ କି କାଣା ଏଟା କରବେ ବେଲେ ମୋର୍ ସାଙ୍ଗେ ଯୋଗାଯୋଗ ବି କରିପାରବେ। ମୁଇଁ ଆଦେ ସ୍କ୍ରିନ୍ରେ ନମ୍ବର ଦେଇ ଦଉଛେଁ, ଆଉ ମୋର୍ ନମ୍ବରଟା ହେଲା ଇଟା। ତ ସାଙ୍ଗମାନେ, ଭିଡିଓଟା କେନ୍ତା ଲାଗଲା ନିହାତି ହିସାବେ କମେଣ୍ଟ କରବେ। ଆଜିର ବ୍ଲଗ୍ ଭିଡିଓ ଏତେ ଥିଲା, ଫେର୍ ଭେଟମା ଆଗାମୀ ଗୁଟେ ନେକ୍ସଟ ବ୍ଲଗ୍ ଭିଡିଓ ନ। ସେତେବେଲେ ତକ୍ ଆପଣମାନେ ଖୁସିରେ ରହୁନ୍, ବିନ୍ଦାସ ରହୁନ୍, ରହୁଛେଁ, ଜୁହାର।